ମା, ରାଜୁର ମା। ହଁ, ହଁ, ଆସୁଛେ। ଏ ପନିପରିବା ନିଅ। ଛି, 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 ଛି। ଯୁଗ୍ କେତେ ବଦଲି ଗଲାନା। କାଣା କହେବ ଆଜିକାଲିର୍ ପିଲାମାନଙ୍କୁ? ନା ମା ବୁଆର୍ କଥା ଶୁନୁଛନ୍ କି ନା ମା ବୁଆକେ ମାନୁଛନ୍, ନା ଆମର୍ ସଂସ୍କୃତି ପରମ୍ପରାକେ ମାନୁଛନ୍। ଏ ବାବୁ ମହାରାଜ, ବାଃ, ଇ ବେଲ୍ କେନ୍ ଆଡ଼େ ଆଜି ଉଦଲା? ହେଁ? ଇ ଟିପ୍ ଟପ୍ ହେଇକରି ଇ ସବାରେ କେନ୍ ଆଡ଼େ ଯାଉଛ ପ୍ରଭୁ? ହେଁ? ବାପା ଗୋ, ହଁ। ତମେ ନି ଜାନ? ହଁ। କେନ୍ ଭଲ୍ କାମ୍ ଗଲା ବେଲେ ପଛଆଡ଼େ ନି ଟକନ୍ ବୋଲି। ଆଚ୍ଛା, ଆଚ୍ଛା। ସବୁ ଭଲ୍। ଭୁଲିଗଲା, ଭୁଲିଗଲା ବାବୁ। ଆରେ, ଆଜି ତ 14 ଫେବୃଆରୀ, ଭାଲେଣ୍ଟାଇନ୍ ଡେ। ହଁ, ହେଥିର୍ ଲାଗି ପିଲା ଟିପ୍ ଟପ୍ ହେଲା ଆର୍ ହଟାକେ ବାହାରିଛି। ହେଁ? ବୁଡ଼ାଲା। ଇ ପିଲା ସବୁ ବୁଡ଼ାଲା। ଆମର୍ ବାପ୍, ଦାଦା, 14 ପୁରୁଷାର୍ ନାଁକେ ଇ ପିଲା ବୁଡ଼େଇ ଦେବା। ଆମର୍ ସଂସ୍କୃତି, ଆମର୍ ପରମ୍ପରା ସବକେ ବୁଡ଼ାବା। ରଘୁନାଥ ବାବୁ ବଏଲେ ଇ ଗାଁର୍ ଲୋକ୍ ଦୁରୁ ଜୁହାର୍ କରୁଛନ୍, ଦୁରୁ ମୁଡ଼ିଆ ମାରୁଛନ୍, ହେଁ? ଆର୍ ଇ ପିଲା ମୋର୍ ନାଁକେ ବୁଡ଼େଇ କରି ଅଛେ। ରାଜୁର୍ ମା, ଏ ରାଜୁର୍ ମା। ଓହୋ, ସକାଲ ସକାଲ ଇ ବଲଦ ବଇଦ କାଏଁ ଲଢୁଛ? ଟିକେ ତ ସକାଲୁ ଶାନ୍ତିରେ କାମ କରବାକେ ଦିଅ ମକେ। ମୋର୍ ଇଜ୍ଜତ, ମହତ୍, ମାନ ସବୁକେ ବୁଡ଼ାଲା। ଓହୋ, କିଏ କାଣା କଲା, କାଏଁ କଲା କହେଲେ ତ ମୁଇଁ ଜାନମି। କିଏ ତମର କାଣା ବୁଡ଼େଇ ଦେଲା? କିଏ? କିଏ ଆର୍? ତୋର୍ ଇ ସୁନା ପିଲା, ଗେହ୍ଲା ପିଲା, ସେ। କାଏଁ କଲା ସେ? ଆଜି ଭାଲେଣ୍ଟାଇନ୍ ଡେ, ଟିପ୍ ଟପ୍ ହେଲା ଆର୍ ବାହାରକେ ଯାଇଛେ। ମୁଇଁ ବି ତାର୍ ପଛେ ପଛେ ଯାଉଛେଁ, ତାର୍ ଭାଲେଣ୍ଟାଇନ୍ ଡେ ଛଡ଼େଇ ଦେବି। ଦେଖୁଛେଁ। ଆରେ। ଯାଇଥିଲ? ହେଁ? ଏତ୍କି ରାଗ ଗର ଗର ହେଇକି ଯାଇଥିଲ, ଆର୍ ଆଇଲା ବେଲକେ ଇ ମୁର୍କି ହସି। କାଁ ହେଲା ଯେ? କହୁଛେ ଶୁନ୍। ସମସ୍ତଙ୍କୁ ମୋର୍ ବିପ୍ଳବ ଭରା ନମସ୍କାର। ଆମର୍ ସୁଖ ନିଦ୍ରା ଦେବାର୍ ଲାଗି ଯେ କି ହସି ହସି ନିଜର୍ ଜୀବନ ଦେଇଛନ୍, ସେ ଶହୀଦମାନକେ ଆମେ ଆଜି ପାସରି ଯାଇଛୁ। ଆମେ ଆଜି ଆମର୍ ଇତିହାସକେ ପାସରି ଯାଇଛୁ। ଆମେ ଆଜି କାଣା କରୁଛୁ? ଆଜି ଆମେ ସେ ଶହୀଦ ବୀରକେ ସୋର୍ ନି ପକେଇ ଫରେନ୍ କଲଚର ଭ୍ୟାଲେଣ୍ଟାଇନ୍ସ ଡେ ପାଳନ କରୁଛୁ। କାହାର ସଂସ୍କୃତି ଓ ସଭ୍ୟତାକେ ଅପମାନ କରବାଟା ଆମର୍ କଲଚରରେ ନିନ। ହେଲେ ଆମର୍ ସଂସ୍କୃତିକେ ଆମେ ପାସରି ଯିବାରଟା ସେଟା ଅନକଲଚର। ଆଜିର୍ ଦିନ ଅର୍ଥାତ୍ 14 ଫେବୃଆରୀ 2019ରେ ପୁଲୱାମା କାଶ୍ମୀରଠାରେ ଆମର୍ 46ଟା ବୀର ଶହୀଦ ହେଇଥିଲେ। ସେ ଭିତରୁ ଆମ ଓଡ଼ିଶାର ଦୁଇଟା ବୀରପୁତ୍ର କନଷ୍ଟେବୁଲ ମନୋଜ କୁମାର ବେହେରା ଆଉ ହେଡ୍ କନଷ୍ଟେବୁଲ ପି.କେ. ସାହୁ ବି ଥିଲେ। ଆସୁନ୍, ଆମେ ସବୁ ତାଙ୍କୁ ମନେ ପକେଇ ଶ୍ରଦ୍ଧାଞ୍ଜଳି ଦେବା। भारत माता की जय। भारत माता की जय। वीर शहीद अमर रहे। वीर शहीद अमर रहे। वीर शहीद अमर रहे। वंदे मातरम। वंदे मातरम। वंदे मातरम। ବୁଝଲୁ, ମୋର୍ ପିଲା କେତେ ଗୁଣୀ, କେତେ ସଂସ୍କାରୀ। ଦେଶଭକ୍ତି ଦେଖିକରି ମୋର୍ ଛାତିଟା ଫୁଲି ଉଠୁଛେ ରେ। ଓହୋ, ଭଲ୍ କାମ୍ କଲେ ମୋର୍ ପିଲା, ଆର୍ ଖରାପ୍ କାମ୍ କଲେ ତୋର୍ ପିଲା। ହେଲା ହୋ। ସତ୍ କହେସନ୍ ଗା, ସଂସ୍କାର, ଦେଶଭକ୍ତି କାହାକେ ଶିଖାବାକେ ନାଇଁ ପଡ଼େ, ସେଟା ଆପେ ଆପେ ଆସିଯାଏସି।